ଏନ୍‌କେ ଦେଖ, ଏକ ଦୁଗିଆ ବର୍ଷୁଛେ, ଏନ୍ତା ବର୍ଷା ହେଇକରି ବନ୍ୟା ହେଇଗଲାନ। ଦେଖୁଛୁ କି ନି, ପୁରା ଦର ଦର ପାଏନ୍ ବର୍ଷୁଛେ ଯେ। ଏନ୍ତା ବର୍ଷା ହେଇକରି ଆମର୍ ଗାଁର ବ୍ରିଜ ଭାଙ୍ଗି ଗଲାନ। ଇ ପ୍ରକାର ଲଘୁଚାପ ତ ମୁଇଁ କେଭେ ଦେଖିନି। ଏନ୍ତା ଲଗାତାର ବର୍ଷୁଛେ ଯେ କାହିଁ ଯିବି କହିଲେ ବି ଯାଇ ନି ପାରବାର୍। ପୁରା ଧୁକି ଧୁକି କରି ବର୍ଷୁଛେ। ମତେ ତ ଡର ଲାଗଲାନ, ଘରକେ ବି ଉହ୍ଲେଇ କରି ନେଇଯିବା ବାଗି ଲାଗୁଛେ। ଇ ପ୍ରକାର ଲଘୁଚାପ ମୋର୍ ବୁଆର୍ ଦିନ ନି ଜାନି ମୁଇଁ। ଲୋକର୍ ଘର୍ ମାନେ ଧସକି ଗଲାନ। ଆମର୍ ତ ମାଟିର୍ ଘର୍, କେନ୍ତା କର୍ମା ଯେ? ଝାରସୁଗୁଡ଼ା ଆଉ ସୁନ୍ଦରଗଡ଼ ନେ ଅଟକା ବର୍ଷା ହଉଛେ କେଁ? ଏନ୍ତା ଲଘୁଚାପ ବର୍ଷା ମୋର୍ ବୁଆର୍ ଦିନ ନି ଜାନି ମୁଇଁ। କାମ୍ କମାନି ହେଲେ ମୋର୍ ଘରଟା କାଣା କରି ଯିବା ଏନ୍ତା ଝୋ ଝୋ ବର୍ଷା ଥି? 12 ତାରିଖ ତକ୍ ବର୍ଷବା ପରେ। 12 ତାରିଖ ତକ୍ ବର୍ଷିଲେ ଆମେ କେନ୍ତା ବଚମୁ? ଘରେ ଜାଣା ଅଛି ଏଟା ଖାଏମା। ମୁଇଁ ବୁଢ଼ା ହେଇଗଲି ପଛେ ଏନ୍ତା ଲଘୁଚାପ ମୁଇଁ ଦେଖିନି। ଏତ୍କି ଦୂର ବର୍ଷୁଛେ ଯେ ଆଉ ତାର୍ ଲଘୁଚାପ ସରବାର୍ ନି। ମତେ ପାଏନ୍ ପିଇବାର୍ ଲାଗି ଦେସୁ କାଏଁ ଗୋ? ଲୁକେ ଇ ପାଏନ୍ ବର୍ଷା ଥି ବିତ୍ ବିତେଇ ଗଲେନ। ମୁଇଁ ରାତ୍ ସାରା ପରେ ଶୁଇବାର୍ ନି। ଯେତି ଯେତି କରି ରହୁଛେଁ। ବେଲେ ଯାହାର ନଏଦ୍ ତଲେ ଘର୍ ଥିବା ସେମାନେ କେନ୍ତା କରୁଥିବେ? ଆମର୍ କୁଚିଣ୍ଡାଲ ଏକରା ନଏଦ୍ ତଲିଆ ଘର୍ ମନକେ ପରେ ପାଏନ୍ ଢୁକି ଗଲାନ। ଯେନ୍ଟା ବି ହଉ, ମା ସମଲେଇ ଅଛନ୍, ସାହା ହେବେ। ଲୋକ୍ ମାନେ କଥା ଲାଗୁଛନ୍ ବୋ, ନବୀନ ପଟ୍ଟନାୟକ ସାର୍ ଥିବାନୁ କେଭେ ଏନ୍ତା ବର୍ଷା ନି ହେଇ। ବେଲେ ମୁଇଁ ହେଟା କହେଲି, ମୋହନ ସରକାର ଅଛନ୍ ଯେ ହେଥିଲାଗି ବର୍ଷା ହଉଛେ କେଁ ବୋଲିକିରି କହେଲି। ଆମର୍ ଓଡ଼ିଶା ଥି ଖତରା ଖତରା ଲୋକ୍ ଅଛନ୍ ବୋ, ଡେଞ୍ଜର କଥା ଲାଗସନ୍ ନା। ଆମର୍ ଗାଁନେ ଲାଇନ୍ କାଟି ଦେଇଛେ ଯେ ମୋର୍ ମୋବାଇଲ ଥି ଚାର୍ଜ ନିନ। ମୋର୍ ବୁଢ଼ୀ ତାର୍ ମା ଘରକେ ପଲେଇଛେ, ଇଦି ମତେ ଉହ୍ଲେଇ ନେଲାନ ବର୍ଷା। ମୁଇଁ ବୁଢ଼ା ହେଇକିରି ମୋର୍ ମୋବାଇଲ ଥି ଚାର୍ଜ ନି ଯେ ମୁଇଁ ଏନ୍ତା ହଉଛେଁ। ବେଲେ ପିଲା ଟୁକେଲ୍ ମାନେ କେନ୍ତା କରୁଥିବେ ତାକର୍ ମୋବାଇଲ ଥି ଚାର୍ଜ ନି ଥିଲେ।